ହ୍ୟାଲୋ, ହାଏ, ମୁଇଁ ତେଜରାଜ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ତେଜରାଜ ମାଝୀ ଅଫିସିଆଲକେ। ବର୍ତ୍ତମାନ ଏଟା ବାହାରନୁ ନ ମନ୍ଦିର ଉପରକେ ଯିବାର୍ ଲାଗି। ମନ୍ଦିରକେ ଯିବାର ବାଟେ ଏଟା ଦୁଇ ସାଇଡ୍ ଦୁକାନ ମାନେ ଅଛେ, ସବୁ କିଛି ପାଇପାରବେ ଏଇନେ, ଯେନ୍ଟା କି ତାମିଲନାଡୁର ପାଲାନି, ସେନେ ଗଣେଶର ଭାଇ କାର୍ତ୍ତିକର ମନ୍ଦିର ଅଛେ, ବଡ଼ଟା ସୁନାରେ ତିଆରି ହେଇଛେ। ଆସୁନ୍, ଆପଣମାନେ ବି ଦେଖି ଆସୁନ୍, ବହୁତ ଭଲ୍ ଜାଗାଟେ। ଆମେ ଏଟା ଆସୁ ଆସୁନୁ ବହୁତ ଥରିଆନ ହେଇଗଲୁନ। ଗୁଟେ ଆଡ଼େ ଚଘିଥିନୁ ଆର୍ ଗୁଟେ ମନ୍ଦିରକେ ଯେନ୍ ପହଲା ଫାଷ୍ଟ ଭ୍ଲଗ୍‌ରେ। ଏଇ ମନ୍ଦିରକେ ଆସୁନ୍ ଆସୁନ୍ ଟାଇମ୍ ଏଛେନ୍ 1 ବାଜିଗଲାନ। ଏଟା ଏଛେନ୍ ଖାଇବାର ବ୍ୟବସ୍ଥା ଆମେ କରୁଛୁଁ। ହୋଟେଲ ଗୁଟେ ଦେଖୁଛୁଁ, ଦେଖିଥିଲୁ ହୋଟେଲ ମାନକେ ଏଟା କେନ୍ ଆଡ଼େ ଅଛେ ବୋଲିକରି। ଆର୍ ଏନେ ବେଶ୍ ଲାଇଟ୍ ମାନେ ଏଟା ଅଛେ ଯେ କିଣିମା ବୋଲି ଭାବୁଛୁଁ। ଏନ୍ ପରେ ରିଟର୍ନ କଲା ବେଲେ କିଣିମୁ ବୋଲିକରି ଏଟା ପଲଉଛୁଁ ଏଟା ଆଗକେ ହୋଟେଲକେ। ଏଟା ବେସଲେଟ୍ ଦୁକାନ ସବୁ ଅଛେ, ଭଲ୍ ଭଲ୍ଟା ଅଛେ ପୁରା। ଆପଣମାନେ ବି ଆସୁନ୍ ଆର୍ ଦେଖିକରି ଯିବେ, ଭଲ୍ ଜାଗା ଏ। ଖାଇବାର୍ ଲାଗି ଏଟା ହୋଟେଲକେ ଯାଉଛୁଁ ଏଟା। ଭିଡିଓରେ ଜାରି ଥୁନ୍, ଆଗକେ କାଁ କାଣା ହେବା ମୁଇଁ ଆପଣମାନକେ ସବୁ ଦେଖୁଛେଁ। ଏନେ ଖାଇବାରଟା ଏନେ ପଚରଉଛୁଁ ଯେ ଖାଲି ଟିଫିନ୍ ହେଇପାରବା ବୋଲିକିନେ କହୁଛନ୍, ଭାତ୍ ହେଇ ନି ପାରେ ବୋଲୁଛନ୍। ଆମେ ଫେର୍ ଫିରି ଆସିଛୁଁ ଏଟା ଆର୍ ଗୁଟେ ହୋଟେଲକେ। ଅଲରେଡି ଏଟା ଆର୍ ଗୁଟେ ହୋଟେଲକେ ପଲେଇ ଆସିନୁ। ଏନିକି ଭାତ୍ ପଚରଉଛୁଁ, ଭାତ୍ ଇନେ ଅଛେ, ଗୁଟେ ମିଲ୍ସକେ 90 ଟଙ୍କା ବୋଲୁଛେ। କାଁ କାଣା ଦେବା ଯେ ଦେଖୁଛୁଁ। ଟୋକନ୍ ପହେଲା କାଟବାକେ ପଡୁଛେ ଏଟା, ଚାର୍ ଜଣ ଲାଗି ଚାରଟା ଟୋକନ୍। ଲକ୍ଷ୍ମୀ ଆଗ ଆଗ ପଲେଇଛନ୍ ଏଟା ଆଗ। ଭ୍ଲଗ୍ ବନାବାର୍ ଲାଗି ତାମାନେ ବି ବହୁତ ବିଜି ରହୁଛନ୍, ଏଟା ସୁଟିଂ କରୁଛନ୍ ସବୁକେ। ଦେଖ, ବସଲା ବେଲକେ ବି ଭ୍ଲଗ୍‌ର ଲାଗି ବୋଲିକରି ତାକର୍ ଠାନେ କହି ଚାଲିଛନ୍ ଭ୍ଲଗ୍‌ର ଲାଗି। ଏଟା ଆମେ ଦୁଇ ଜଣ ଇଫାଲେ ବସିଛୁଁ, ଆମର ଆଗଲା ଦୁଇଟା ବସିଛନ୍। ଖାଇବାରଟା ଅର୍ଡର କରାହେଇଛେ, ଆସଲେ ଦେଖଉଛେଁ କାଣା କାଣା ଆସଲା ଯେ ସବୁ କିଛି। ଏଟା ଆସିଛେ 90 ଟଙ୍କା ଖାନା। ଦେଖ, ସିଙ୍ଗଲ ଟାଇମ୍ ଥରେ ନ ବୋଲଛନ୍, ଏତ୍କି ଭାତ୍ କିନ 90 ଟଙ୍କା। ଏଟା ଆଇଟମ୍ ଦେଖ। ଠିକ୍ ଅଛେ, କେନ୍ତା ଅଛେ 90 ଟଙ୍କାକେ ଦେଖ ଆରୁ କହେବ, ଜଣାବ। ଜଣେ ଖାଇଦେଲେ ନ ଘରେ। ଆଇଟମ୍ ଦେଖିଦିଅ। ଖାଇ ଖୁଆ ସାରନୁ, ତାର୍ ପରେ ଏଇଟା ମନ୍ଦିର୍କେ ଯିବାର୍ ଲାଗି ପୂଜା ସାମାନ୍ ନଡ଼ିଆ ନୁଡ଼ି ଏଇଟା କିଣୁଛୁଁ। ଏଇଟା ନଡ଼ିଆ ନୁଡ଼ି କିଣିକରି ତାପରେ ମନ୍ଦିର୍କେ ଯିମୁ। ଆର୍ ଭିଡିଓରେ ଜାରି ଥୁନ୍, ଆଗକେ ଜାଣା ମୁଇଁ ଆପଣମାନକେ ଦେଖେଇ ନଉଛେଁ। ସବୁ ହାଇ ରେଟ୍ ଅଛେ। ବାନ୍ଧମା। ଅଲରେଡ଼ି ଆମେ ଇଟା ଉପରକେ ପହଞ୍ଚି ଗନୁ ମହାପ୍ରଭୁ ଦର୍ଶନ ଲାଗି। ଇଟା 10 ଟଙ୍କିଆ ଟିକେଟ୍ଟେ କରା ପଡ଼୍ସି ଲାଇନ୍ରେ ଲମ୍ବାର୍ ଲାଗି। ବର୍ତ୍ତମାନ ଲାଇନ୍ରେ ଲମ୍ବାର୍ ଲାଗି ଆମେ ଯାଉଛୁଁ। ଇଟା ଦେଖୁନ୍, ସବୁ ଦେଖୁଛେଁ। ପହେଲା ଥର ଆମେ ନାଇଁ ଜାନିଥି, ଡାଇରେକ୍ଟ ପଲେଇ ଯାଇଥିନୁ। ତାପରେ ଟିକେଟ୍ ଲାଗି ଫେର୍ କହେଲା କି ଫେର୍ ଫିରି ଆସିକି ଫେର୍ ଟିକେଟ୍ କାଟିକିରି ଲାଇନ୍ରେ ଲମ୍ବମୁ। ଯାଉଛେଁ, ସବୁ ଦେଖଉଛେଁ ମୁଇଁ ତମକୁ, ଚାଲ। ଇନେ ଏଛେନ୍ ପହେଲା ଟିକେଟ୍ ଚେକ୍ କରବେ ଆର୍ ଭିତରକେ ଏଣ୍ଟ୍ରି ଦେବେ। ସମସ୍ତଙ୍କୁ ଟିକେଟ୍ ଦେଖଉଛନ୍ ଏଟା, ଆର୍ ଭିତରକେ ଯିବେ। ତାରପରେ ଏଟା ମୁଇଁ ଦଉଛେଁ ଏଟା ଟିକେଟ୍। ଏଛେନ୍ ଭିତରକେ ଏଟା ଯାଉଛେଁ। ଇନେ ଲାଇନ୍ ଲମ୍ବାର ପଡ଼୍ସି, ଏନ୍ତାରେ ବହୁତ୍ ଲୋକ୍ ଲାଇନ୍ ଲଗେଇଛନ୍, ଦେଖ ବି। ଏବେ କହେବାର୍ ହିସାବରେ 2-3 ଘଣ୍ଟା ପରେ ଯେନ୍ ମହାପ୍ରଭୁକେ ଦର୍ଶନ ମିଲସି, ଲାଇନ୍ ରହେବାର୍ ପଡ଼୍ସି।